10 ମାଇଲ ଛକେ କିଛି ଲୋକ୍ ଆସିକିରି, ବାହାରିଆ ଲୋକ୍ ଇନୁ ଗୁଟେ ଲୁଟ୍ ତରାଜ କରିଛନ୍। ଆପଣମାନଙ୍କର ସାମ୍ନାରେ ଗୁଟେ ଜୀବନ୍ତ ପ୍ରମାଣ ରଖୁଛୁ। ଏଟା ଦେଖୁନ୍, ସାମ୍ନାରେ ଗୁଟେ ଗଭର୍ନମେଣ୍ଟ FCI ଅଛେ, ଆର୍ ଇ ପାଖେ ଜନଗହଳିପୂର୍ଣ୍ଣ ରାସ୍ତା, ଆଗକେ ସ୍କୁଲ ଅଛେ। ଆର୍ ଯେନ୍ ଆଜ୍ଞା କରନୁ ଲୁଟିଛନ୍, ସେ ଆଜ୍ଞା ଆମର ସାମ୍ନାରେ ଅଛନ୍। କେନ୍ ପ୍ରକାରେ ତାକରନୁ ଲୁଟିଛନ୍ ଆର୍ କେନ୍ ଜାଗା, ମୋର ପ୍ରିୟ ଦର୍ଶକ ବନ୍ଧୁ, ଆପଣମାନଙ୍କର ସାମ୍ନାରେ ଆମେ ଫଟୋ ସହିତ ଜୀବନ୍ତ ତସବିର ଦେଖାବାର ଅଛେ। ଧୈର୍ଯ୍ୟ ସହିତ ଭିଡିଓକେ ଦୟାକରି ଶେଷ ତକ୍ ଦେଖୁନ୍। ଦେଖୁନ୍ ଆଜ୍ଞା, ଦିନର ଦୁଇପହରେ ଇ ଜାଗାକେ, ସାଇଡକେ କ୍ୟାମେରା ପର୍ସନକେ କହେମି, ଇ ଜାଗାକେ FCI ଗୁଦାମ ଅଛେ, ତାର ଏଣ୍ଡିଂ ପଏଣ୍ଟ ହେ। ଆର୍ ଇ ଜାଗାକେ ଇ ରାସ୍ତା ବାଟୁ କରି ଆଜ୍ଞା ଜଣକ ଗାଧେଇ ଆସୁଥିଲେ। ଆର୍ କାଣା ଘଟଣା ହେଇଛେ, ଘଟଣା କାଣା ହେଇଛେ, ସେ ଆଜ୍ଞାକୁ ପଚରାଇ ନେମା। ଆଜ୍ଞା, ଆପଣଙ୍କର ନାଁଟା କାଣା ହେ? ମୋର୍ ନାଁ କାର୍ତ୍ତିକ ସା। କେନ୍ ଗାଁର? ମୁଇଁ ନଗାଁରେ। ନଗାଁ। ଏକ୍ଜାକ୍ଟ ଘଟଣାଟା କାଣା ହେଇଛେ ଆଜ୍ଞା? ଆଜ୍ଞା, ଆଇଲେ ଆରୁ ଏ ବାବା, ଝାଡ଼ା ଯିବାର ସୁବିଧା କେନ୍‌କେ ଅଛେ ବୋଇଲେ। ଯେ ମୁଇଁ ହେ ପଡ଼ିଆକେ ଦେଖାଲି, ହେନ୍ତା ବୋଇଲି। ଯେ ରହ, ରହ, ଘୁଡ଼ାକୁ ଟିକେ ଦେବୁ ବୋଇଲେ, ହେନ୍‌କେ ଏତ୍କି ଦୂର ଆଇଲେ। ଘୁଡ଼ାକୁ ଟିକେ ଦେବୁ, ଘୁଡ଼ାକୁ ନାଇଁ ଧରି ଭାଇ, ମୁଇଁ ଟିକେ ରେତ ଦଉଛେଁ ଇଟା, ହେନ କାମ୍ କରସି ବୋଇଲେ, ହେନୁ ଆନିକରି ରେତ ଦଉଛେଁ, ଆଉ ନାଇଁ ଧରି ବୋଇଲି। ବୋଇଲେ ଏକେ ସେନ୍‌କେ ମାଦାରଚୋଦ୍ ବୋଇଲା, ଧରି ପକାଲା। ଆଉ ସେ ତାକେ ବୋଇଲା। ଆଚ୍ଛା, କେତେ ଜଣ ଥିଲେ ସେମାନେ? ତିନ୍ ଜଣ ଥିଲେ। କାଁ ଗାଡ଼ିରେ ଥିଲେ ଦେଖିଛ? ଗାଡ଼ିକେ ମୁଇଁ ନା ଉହାଟିନ, ହେନ ଗାଡ଼ି ରଖି ନେଇଥିଲେ। ତେହେର ପଛେ ଗଲେ ବେଲକେ ସ୍କୁଟିରେ। ସ୍କୁଟିରେ ଅଛି। ହଁ, ହଁ। ତାପରେ କଲର ଧରି ପକାଲେ? କଲର ମାଦାରଚୋଦ୍ ବୋଇଲେ କଲର ଧରି ପକାଲେ। ଆର୍ ସେ ଜଣକେ ବୋଇଲା, ଦୁଇ ଲୋକ ଏନ୍ତା ଠିଆ ହେଇଥାନ୍, ସେ ଗାଡ଼ି ନଥାଏ। ଏ ବାହାର କର ସେ ଜିନିଷ, ଦେଖା ତାକେ ବୋଇଲା। ବୋଇଲେ ସେ ଏକାଥରେ ଚଡ଼କି ଯାବର ଛୁରୀ ବାହାର କଲା, ଆଉ ମୋର ଇନକେ ସିଧା ଥୁଇ ନେଲା। ଛୁରୀ ଲଗେଇଛନ୍? ହଁ। ଆଚ୍ଛା। ଛୁରୀ ଇନକେ ଥୁଇ ନେଲା। ଆଉ ମାଦାରଚୋଦ୍ ଦେ ପଇସା ବୋଇଲା। ଯେ ପଇସା କେନ ପାଇମି ଓ ହେଇ, ମୁଇଁ ତ ଇନ କବାର୍ କରସି ଓ ଖଉଛେଁ ଓ ବୋଇଲି। କାଣା ବଲସୁ ବୋଇଲା, ଆର୍ ସବୁ ପକେଟ ନୁ ହାତରି କରି ନେଇଗଲା। ତମର ପକେଟରେ କେତେ ପଇସା ଥିଲା? 6600। 6600 ଟଙ୍କା ଥିଲା, ଟୋଟାଲ ପଇସା ନେଇଗଲେ? ହଁ, ଟୋଟାଲ ନେଇଗଲେ। ଚକୁ ଦିହା ଲଗେଇକରି। ହଁ, 6000 ଟଙ୍କା ନେଇଗଲେ। ହଁ। ତାପରେ କାଣା କଲ ତମେ? ଆଉ କିଛି ନାଇଁ କଲି ଆଜ୍ଞା, ପଇସା ନେଇଗଲେ ଆଉ ପଲାଲେ। ବୋଇଲେ ମୁଇଁ ତାର ତିନ୍ ଜଣ ଥିଲେ ଆର୍ ହାତ ହତିଆର ଦେଖେଇଛନ୍ ବେଲକେ ଆପଣ ବି ଡରି ମରିଛନ୍? ହଁ, ନା ଡରି ମରିମି ଆଜ୍ଞା, ଇନ ଥୁଇଛନ୍ ଆଉ। ତାପରେ ଆପଣ କହେଲେ କା ଯାଇକରି ମାଲିକ କେ? ମାଲିକ ନାଇଁ ଥାଇ, ପଛେ କହେଲି, ମାଲିକ କେନ୍ ଗାଁ ଯାଇଥିଲେ, ତାର ନର୍ଦିଦେଲ ଗଲି, ଏ ପିଲେ, ମତେ ମାରି ନଉଥିଲେ ବୋଇନୁ, ଇହାଦେ ଛୁରୀ ଦେଖେଇକରି ମୋର୍ ପଇସା ସବୁ ନେଇଗଲେ ବୋଇଲି। ତାପରେ ଯାଇକରି ମାଲିକ କେ କହେଲେ, ଆପଣଙ୍କର ମାଲିକ କାଣା ଷ୍ଟେପ ନେଇଛନ୍? ଚାଲ, ଇନକ୍ୱାରି କର୍ମା ବୋଇଲେ। ପଚରା ଉଚରା ବି କରିଛନ୍। ଦେଖୁଛନ୍ ଆଜ୍ଞା, ଗୁଟେ ବୃଦ୍ଧ ଲୋକ ଗୁଟେକେ, ତାକର ବୟସ କେତେ ହେଇଥିବା, ଇ ପୁରା ଗୁଟେ ଢାବାଟାକେ କାମ କରୁଛନ୍, ଆର୍ ଦିନର ଦୁଇପହରେ ଆଇନ ଶୃଙ୍ଖଳା କେନ୍ତା ପ୍ରକାରର ରହିଛେ ଇହାଦେ, ଯେ ଦିନର ଦୁଇପହରେ ଚକୁ ଲଗେଇକରି ଗୁଟେ ବୁଢା ମନୁଷ ନୁ 6600 ଟଙ୍କା ଲୁଟା ହେଇଛେ। ଦିନର ଦୁଇ କେତେ ଟାଇମ ହଉଥିବା ସେ ସମୟକେ? 2, 2:30 ଭିତରେ। ଦିନର 2-2:30 ବଜେ ଭିତରେ। ତାର ବାହାରେ ଗୁଟେ ଦୁଃଖ ଆର୍ ପରିତାପର ବିଷୟ ଦେଖୁନ୍, ହେନ୍ ସାମନାରେ ଫ୍ରଣ୍ଟରେ କ୍ୟାମେରା ଲାଗିଛେ, ଦେଖୁନ୍। କ୍ୟାମେରା ଲାଗିଛେ, କ୍ୟାମେରା ନୁ ଯେନ୍ ଫଟୋ ଆଉଛେ, ସେ ଫଟୋରେ ବି ସ୍କୁଟିରେ ତିନ୍ ଜଣ ଅଛନ୍। ଦିନର ଦୁଇପହରେ ଆର୍ ଦୁଇ ଚାର୍ ଛଅ ଜଣକୁ ବି ଲୁଟଲେ ନ। ଇ ବାବଦରେ କାଲ ସହେଲା IC Shashi Bhushan Mishra ଆଜ୍ଞାକୁ ଆମେ ଯୋଗାଯୋଗ କରିଥିଲୁ। ସେ ତଦନ୍ତ ପୁରା ଜଲଦିରୁ ଜଲଦି ଆମେ ଚୋରକେ ପକଡ଼ିମୁ ବୋଲିକରି ଆମକୁ ସେ ପ୍ରତିଶ୍ରୁତି ଦେଇଛନ୍। ଆର୍ ଯେତ୍କି ଆମର୍ ଦ୍ୱାରା ହେଇପାରବା ଥାନାର ଦ୍ୱାରା ନିଶ୍ଚିତ ହିସାବେ କରାହେମୁ। CCTV footage ବି ଯାଞ୍ଚ କରାହେଇଛେ, ଆର୍ ଅତି ଜଲଦି ଚୋର ଧରା ପଡ଼ବା ବୋଲିକରି ପ୍ରତିଶ୍ରୁତି ଦେଇଛନ୍। କିନ୍ତୁ ଦୁଃଖ ଲାଗୁଛେ ଯେ ଇ ଜାଗାଟା ଗୁଟେ ଶାନ୍ତିପ୍ରିୟ ଜାଗା ଥିଲା। ଦିନର ଦୁଇପହରେ ଗୁଟେ ଘଟଣା ନୁହେଁ ସେ ଆଜ୍ଞା, ଗୁଟେ ଘଟଣା ନୁହେଁ ସେ, ଦିନର ଦୁଇପହରେ ଆଉର୍ ବି ଲୋକକୁ ଇମାନେ ଲୁଟ୍ ତରାଜ କରୁଛନ୍। କାଲ ବି ସାଇକଲିଆ ମାନକୁ ଲୁଟିଛନ୍, କେନପାଲିର ଗାଁର ଜଣେକେ ବି କୁଦେଇ କରି ଲୁଟିଛନ୍, ଯେନ୍ଟା କି ଆମେ ମାଗମୁ CCTV footage ଯେନ୍ଟା ଯେ ଆପଣମାନେ ଦେଖବେ, ଫଟୋକେ ବେଶୀ ଜୁମ୍ କଲେ ଫଟୋଟା ଫାଟି ଯାଉଛେ, ଚେହେରାଟା ସ୍ପଷ୍ଟ ଜଣା ନାଇଁ ପଡ଼ବାର୍। ପୋଲିସ ପ୍ରଶାସନ ଟିକେ ସଜାଗ ରହୁନ୍। ଆର୍ ଇ ରାସ୍ତାରୁ 10 ମାଇଲରୁ ଲେବଡ଼ି ରାସ୍ତା ଯେନ୍ ଯାଇଛେ, ଭାତବିଡ଼ା ରାସ୍ତା ଯାଇଛେ, ଯେନ୍ ଆଜ୍ଞା ମାନେ ବଡ଼ ବଡ଼ଖା ମାନ୍ତା ଲୋକ, ଗୁରୁଜନ ମାନେ, ମା ମାଉସୀ ମାନେ ଯାଉଛନ୍, ଟିକେ ସଜାଗ ରହୁନ୍। ଆରୁ ଇମାନେ ମାତ୍ର ଦୁଇରୁ ତିନି ଜଣ ଅଛନ୍ ଆର୍ ବାହାରିଆ ପିଲା ଆସିକରି ଇ ପ୍ରକାରର ଲୁଟ୍ ତରାଜଟେ କରୁଛନ୍। ଇ ଉପରେ ପୋଲିସ ପ୍ରଶାସନର ଆଁଖ୍ ଟିକେ ବି ପଡୁ ଆର୍ ତତ୍ପରତା ଟିକେ ଦେଖେଇକରି ଚୋରକେ ଅତି ଜଲଦି ତାକର ଉପରେ କଠୋରରୁ କଠୋର କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯାଉ ବୋଲିକରି ସଚେତନ ନାଗରିକ ମହଲରେ, ବୁଦ୍ଧିଜୀବୀ ମହଲରେ ଗୁଟେ ଦାବି ଉଠୁଛେ ମୋର ପ୍ରିୟ ଦର୍ଶକ ବନ୍ଧୁ। ଇଟା ଯେନ୍ ମୁଡ଼ାକେ ଇ ଆଜ୍ଞା ଜଣକ ଯାଉଥିଲେ, କାଲି ଇ ଜାଗାରେ ଗୁଟେ ଇ ବାଡ଼ାଟା ଦେଇଛନ୍, ଆର୍ କ୍ୟାମେରା ପର୍ସନକେ କହେମି, ଲିଖା ହେଇଛେ, ଇଆଡ଼କେ ଦେଖୁନ୍, ଭିତରକୁ ଯିବା ମନା। ନୋ ଏଣ୍ଟ୍ରି ଜୋନ୍ ବୋଲି ଲିଖା ହେଇଛେ। ଜଣେ ଆଜ୍ଞା ମାଛ ଚାଷ କରୁଛନ୍, ସେନୁ କ୍ୟାମେରା ଲାଗିଛେ। ଆର୍ ଇଟାକୁ ପୁରା ରୋଡଟା ଦେଖୁନ୍ ଆଜ୍ଞା, ଅତି ପାଖେ, ମାତ୍ର 10 ମିଟର ଦୁରିଆ ବି ନାଇଁ ହଏ। ସେ ରୋଡ ନୁ ଇଆଡ଼କେ ଗାଧି ଯାଉଥିଲେ ଆପଣ ନାଇଁ କେଁ? ହଁ, ଗାଧି ଯାଉଥିଲି। ଇ ଜାଗାରେ ଗାଡ଼ି ଅଟକାଲେ? ହଁ, ଇ ଜାଗାରେ ଗାଡ଼ି। ଆର୍ ହେଆନୁ ହେଆଡ଼କେ ଚାଲତେଲ ଯାଇଛ? ହଁ, ଚାଲତେଲ ଗଲି, ନର୍ଦ୍ଧିତେଲ ଗଲି। ଆର୍ ସିଧାସଳଖ ଚକୁ ଦେଖେଇକରି ଦିହେଁ 6600 ଟଙ୍କା ଆଜ୍ଞା କରନୁ ଲୁଟ୍ ତରାଜ ହେଇଛେ। ଆର୍ ଇ ରୋଡର ଇ ପାଖେ ପାଖେ ସ୍କୁଲ କଲେଜ ସବୁ ଅଛେ, FCI ଅଛେ, ଟ୍ରକ ମାନେ ଲାଗିଛେ, ଭିଡ ଭଟକା ଜାଗା, ମୁନୁଷ ମାନେ ବି ସବୁ ପାଖେ ଆଖେ ଅଛନ୍। ଆର୍ ଇ ପ୍ରକାରର ଗୁଣ୍ଡାଗର୍ଦି ବରଦାସ୍ତର ବାହାରେ। ଆଚ୍ଛା, ଇ ଯେନ୍ 6600 ଟଙ୍କା ଲୁଟଲେ ତମରନୁ, ହଁ। ସେଟା ତମର ମାଲିକ କେ ଯେନ୍ କହେଲ, ସେ ପଇସାଟା ତମକୁ ଭରବ ବୋଲୁଛନ୍ କି କାଁ ବୋଲୁଛନ୍? ନାଇଁ ହୋ, ଭରବ ନା ବୋଲବାର ନା, କାଁ କର୍ମା ନାଇଁ। ଆଚ୍ଛା, ଏଥିର ଉପରେ ଆଇନ କେ କାଣା ଆମେ କାଣା ଦାବି କର୍ମା? ପୁଲିସ ନୁ କି ପ୍ରଶାସନ କେ କାଣା ଦାବି ଚାହୁଁଛ, କାଣା ଚାହୁଁଛ ତମେ? ଆଜ୍ଞା, କାଣା ତାର ଇଟା ସେ ଲୋକ ଗୁଟେ ଶାସିତ କରବେ ବୋଇଲେ କେନ ହେବା? ଭବିଷ୍ୟତରେ ଯେନ୍ତା ଏନ୍ତା ଘଟଣା ନାଇଁ ଘଟବା। ନାଇଁ ଘଟବା ବୋଲିକରି। ଆର୍ ଏନ୍ତା ତମର ବାଗିର ଲୋକ ହଇରାଣ ନାଇଁ ହୋ। ହଁ ବେ, ଆମେ ଗରିବ ଲୋକ ଦେଖ, ଦୁଇ ପାଞ୍ଚ ପଇସା କମେଇ କରି ନଉଛୁଁ, ଖାଉଛୁଁ, ସେ ସବୁ ପଇସା ନେଇ ଗଲେ ମନ। ଧନ୍ୟବାଦ ଦେମୁ ତାକର ମାଲିକ କେ, ଯେ ସେ ଘଟଣା କେ ସତ୍ କରିକରି ସେ ଆଜ୍ଞା କୁ ପଇସା ଭରବାର କେ ନାଇଁ ପଡେ ବୋଲିକରି କହିଛନ୍। ଆର୍ ଆଜ୍ଞା ନିଜେ କହୁଛନ୍ ଯେ ଭବିଷ୍ୟତରେ କାହାରିର ଉପରେ ଏନ୍ତା ଘଟଣା ନାଇଁ ଘଟୁ, ଗରିବ ଦୁଖୀ ଲୋକ, ଯେନ୍ଟା କି ଅସୁନ୍ଦର ଲାଗୁଛେ ଶୁନଲେ ବି ଆଜ୍ଞା, ନିଜକେ ବଡ଼ା ଦୁଃଖ ଲାଗୁଛେ। ଇ ପ୍ରକାର ବୃଦ୍ଧ ଲୋକ ଗୁଟକରନୁ ଚକୁ ଦେଖେଇକରି ଦିନର ଦୁଇପହରେ ପର୍ସା ଲୁଟବାରଟା ଇଟା କେତେ ଦୂର ତକ୍ ନ୍ୟାୟୋଚିତ ହେ? ଆପଣ ମାନେ ଯେନ୍ ମାନେ ମୋର ଦର୍ଶକ ବନ୍ଧୁ ଦେଖୁଛନ୍, ସେମାନେ ବିଚାର କରବେ ଆଜ୍ଞା। ଆଉ ଗୁଟେ ଜୀବନ୍ତ ତସବିର ଆପଣ ମାନଙ୍କର ସାମନାରେ ଦେଖାମି, ଆସୁନ୍। ଏହି ରୋଡ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ 10 ମାଇଲ ଛକରୁ ଯେନ୍ ଆମର ଆଶ୍ରମ ସ୍କୁଲ ଅଛେ, ଲେବଡ଼ି ଭାତବିଡ଼ା ରାସ୍ତା, FCI ଗୁଦାମ ଅଛେ, ଗୁଟେ ଜନଗହଳିପୂର୍ଣ୍ଣ ରାସ୍ତା ଏଟା। ଇ ବାଟୁ ହଜାର ହଜାର ସଂଖ୍ୟାରେ ଲୋକ ଯାତାୟାତ କରୁଛନ୍। ଗୁଟେ ତ ସେଇ ସାମନାରେ ଆପଣଙ୍କର ସେ ଆଜ୍ଞା ନୁ କେନ୍ତା ଲୁଟିଛନ୍, ସେଟା ଆପଣଙ୍କୁ ମୁଇଁ ଦେଖାଲି। ଇ ରୋଡେ ପୁଣି ଗୁଟେ ଘଟଣା ହେଇଛେ ହେଇ ଦିନ। କାଲି ଲୁଟିଛନ୍ ଯେ କେନପାଲିର ଭୀଷ୍ମ ବୋଲିକରି ଜଣେ ଆଜ୍ଞା କରନୁ, ତାକର ସାଙ୍ଗେ ଆମର ଯୋଗାଯୋଗ ନାଇଁ ହେଇପାରିଲା। ତାକରନୁ ବି 5000 କି 6000 ଟଙ୍କା ଦିନର ଦୁଇପହରେ ଲୁଟିଛନ୍। ତାର ବାହାରେ ସାଇକଲିଆ ମାନକରନୁ ଅଟକେଇ କରି 500, 400, 600 ଟଙ୍କା ବି ନେଇଛନ୍ ପଇସା ପତର। ଯେନ୍ଟା କି 2ରୁ 3 ବଜେ ଭିତରେ ଇ ଘଟଣା ଘଟୁଥିବାର ପ୍ରତ୍ୟକ୍ଷଦର୍ଶୀ ଆଜ୍ଞା ମାନେ କହୁଛନ୍। କେତେକ ଆଜ୍ଞା କ୍ୟାମେରା ସାମନାକେ ଆଇବାର କେ ଆମେ କହି ନାଇଁ ଜାନୁ ବୋଲିକରି ଲାଜେ ହଉଛନ୍, କିମ୍ବା ତାକର ଭିତରେ କିଛି ଡର ରହୁଛେ। ପୋଲିସ କେ ସବୁ ଦୋଷଟା ଅଜରାଇ ନେଲେ ନାଇଁ ହେଇପାରେ, ନିଜର ବତରେ ବି ଟିକେ ସଚେତନ ରହଲେ ଯେ ନିଜର ବି କିଛି କର୍ତ୍ତବ୍ୟ ଅଛେ ବୋଲିକରି ଭାବଲେ ଯେ। ମାତ୍ର ତିନଟା ପିଲା ସ୍କୁଟିଟାକେ ଆସିକରି ଇ ପ୍ରକାରର ଲୁଟତରାଜଟେ କରଛନ୍, ଯେନ୍ ମାନଙ୍କର କି CCTV footage ମୁଇଁ ଆପଣ ମାନଙ୍କର ସାମନାରେ ରଖୁଛେ। ଯେ ଦେଖିନୁନ୍, ଇ ରାସ୍ତାରେ ଯେନ୍ ଆଜ୍ଞା ମାନେ ଯା ଆସା କରୁଛନ୍, ଟିକେ ସଜାଗ ରହବେ, ସତର୍କ ରହବେ, ଯେ ମାତ୍ର ତିନଟା ପିଲା ଆସିକରି ଦିନର ଦୁଇପହରେ ଡକାତି କରୁଛନ୍, 5000, 6000 ଟଙ୍କା ଲୁଟୁଛନ୍, କାହାରନୁ 500 ଟଙ୍କା, ମୋବାଇଲଟେ, ଇ ପ୍ରକାର ଲୁଟୁଛନ୍। ଇଟା ସେ ଭାତବିଡ଼ା ଲେବଡ଼ି ରୋଡ ହେ। ଦେଖୁନ୍ କେତେ ଲୋକ ଯା ଆସା କରୁଛନ୍। ଆଗକେ ଗଲେ ମାତ୍ର 20 ମିଟର ଦୁରିଆ ରହୁଛେ ଆମର FCI ଗୁଦାମ। ଇ ଲୋକେ ହଜାର ହଜାର ଇ ରୋଡେ ଯାଉଛନ୍ ଲୋକଟା, ତଥାପି ବି ଦିନର ଦୁଇପହରେ କେଡ଼େ ସାହସ କରି କରି ମାତ୍ର ତିନି ଜଣ ପିଲା ଆସିକରି ଡକାତି କରୁଛନ୍ ମୋର ପ୍ରିୟ ଦର୍ଶକ ବନ୍ଧୁ, ଦିନର ଦୁଇପହରେ। ପୋଲିସ ପ୍ରଶାସନ କେ ନିବେଦନ ରହୁଛେ ଯେ ଇଥିର ଉପରେ ତୁରନ୍ତ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯାଉ, ଦୋଷୀ ମାନକୁ ଆଇଡେଣ୍ଟିଫାଏ କରାଯାଉ ଆର୍ ତାକର ବିରୁଦ୍ଧରେ କଠୋରରୁ କଠୋର କାର୍ଯ୍ୟାନୁଷ୍ଠାନ ଗ୍ରହଣ କରବାର କେ ଇନିର ବୁଦ୍ଧିଜୀବୀ ଆର୍ ସଚେତନ ନାଗରିକ ମହଲରେ ଗୁଟେ ଦାବି ଉଠୁଛେ ମୋର ପ୍ରିୟ ଦର୍ଶକ ବନ୍ଧୁ। ଜୟ ଶ୍ରୀ।